ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆମେ ବାହାରି ପଡ଼ଲୁ ରାତି 3 ବଜୁ ଗାଧି ପାଧି କରି ମନ୍ଦିର। ଆମର୍ ନିନି ବି ଦେଖ ରେଡ଼ି ହେଇଗଲାନ, ଇଆଡ଼େ ମୁଇଁ ବି ରେଡ଼ି ହେଇଗଲିନ। ତାର୍ ପରେ ଏଞ୍ଜେଲର ବାବା ବି ଦେଖୁନ୍ ଇନୁ ରେଡ଼ି ହେଇକରି ବସିଛନ୍ ସୋଫାରେ। ଆମେ ଆସିକରି ଏଟା ବସିଗଲୁ ଗାଡ଼ିରେ, ଆମେ ହାଇ କରୁଛୁଁ। ଦେଖୁନ୍, ଏଞ୍ଜେଲର ବାବା ଏଟା ଭିଡ଼ିଓ କରୁଥିଲେ ଦେଖୁନ୍। ତାର୍ ପରେ ଏଟା ସମସ୍ତେ ଚଢ଼ଲେ ଗାଡ଼ିରେ। ଦେଖୁନ୍, ଏଟା ନାନୀମାନେ ଆସିଲେନ, ମୋର୍ ମା ବି ସିଆଡ଼େ ବସିଛନ୍। ଆଉ ତାର୍ ପରେ ଏଟା ହିରୋଇନ୍ ମାନେ ଦେଖୁନ୍, ଏଟା ଏଣ୍ଟ୍ରି କଲେ। ଆଉ ଏଟା ଦେଖିଲେ ସମସ୍ତେ ପୁରା ବସି ଦେଇଛନ୍। ଟ୍ରାଭେଲ୍ କରାହେଇଥିଲା ନା, ବୋଇଲେ 25ଟା ସିଟ୍ କରାହେଇଥିଲା, ବୋଇଲେ ସବୁଥିରେ ସଭେ ବସି ସାରିଥିଲେନ। ତାର୍ ପରେ ଏଟା ସେମାନେ ପଛେ ଆସିଲେ ଆଉ କହୁଛନ୍ କି ଆମେ ପଛାଡ଼କି ନାଇଁ ଯାଉଁ ବୋଲଛନ୍। ତାର୍ ପରେ ସେନୁ ଏଥର ବାହାରି ପଡ଼ଲୁ ଆଡ଼ଜଷ୍ଟ କରି କୁରା କରି। ଦେଖୁନ୍, ଏଟା ଗାଡ଼ିରେ ଆମେ ଯାଉଛୁଁ। ମୁଇଁ ଏଟା ସୁଟ୍ କରୁଥିଲି। ମ୍ୟୁଜିକ୍ ସାଙ୍ଗେ ବି ଥିଲା, ଲାଗିଥିଲା, ଭଲ୍ ଲାଗୁଥିଲା। ସମସ୍ତେ ଏଟା ହାଇ କରୁଛନ୍। ମୁଇଁ ଏଟା ଭିଡ଼ିଓ ବନଉଥିଲି ନା, ବୋଇଲେ ହାଇ କର କହିଲି ବୋଇଲେ ସଭେ ହାଇ କଲେ। ଦେଖୁନ୍, ଦେଖିପାରୁଥିବେ ଆପଣମାନେ, ବହୁତ ଭଲ୍ ଲାଗୁଥିଲା। ସମସ୍ତେ ମିଶିକରି ଯାଉଛୁଁ। ତ ଆମେ ପ୍ରୋଗ୍ରାମ୍ କରିଛୁଁ ଚନ୍ଦ୍ରାସେଣୀ ମନ୍ଦିର୍ ଯିବାର୍ ଲାଗି। ବେଲେ ବାଟେ ଯେନ୍ ଯେନ୍ ବି ମନ୍ଦିର୍ ମାନେ ପଡ଼ବା, ବରଗଡ଼ ସାଇଡ଼୍ ଆଡ଼ୁ ଯାଉଛୁଁ ଆମେ, ବାଟେ ଯେନ୍ ଯେନ୍ ମନ୍ଦିର୍ ମାନେ ପଡ଼ବା ସବୁ ଦେଖି ଦେଖି କରି ଯିମୁ। ଆଉ ଆସ୍ଲା ବେଲେ ସେ ଝାରସୁଗୁଡ଼ା ଦେଇକରି ଆମେ ଆସ୍ମୁ, ସିଆଡ଼ୁ ରାୟଗଡ଼ା ଆଡ଼ୁ। ବହୁତ ଭଲ୍ ଲାଗୁଛେ ସମସ୍ତଙ୍କୁ, ସମସ୍ତେ ବହୁତ ଖୁସ୍‌ରେ ବି ଅଛନ୍, ଦେଖିପାରୁଥିବେ ଆପଣମାନେ। ଏଇଟା ମୋର୍ ଦାଦା ଏ, ଦେଖୁନ୍, ଏଇଟା ମୋର୍ ଦାଦା। ଆଉ ଏଇଟା ମୋର୍ ବହେନ୍‌ଟେ ଏ। ଯଦି ଆମର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଜୟ ମା ସମଲେଇ।